ହ୍ୟାଲୋ ଗାଇସ୍ ମାନେ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା କେନ୍ତା ହୋ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ବ୍ଲଗ୍ ମାନେ ତ ଆସି ନା ପାରବାର୍ ହୋ ଜଲଦି ଜଲଦି, କାଁ କର୍ମା କହ, କେଁ ହେତୁ କି ଭ୍ୟୁଜ୍ ନାଇଁ ଆବାର୍, ଭ୍ୟୁଜ୍ ନାଇଁ ଆବାର୍ ବେଲେ ବ୍ଲଗ୍ ବି ବନାବାର୍ କେ ମନ୍ ନାଇଁ ଲାଗ୍ବାର୍। ଆଉ ଆଜକା ଅଛେ ପୁଟଲ୍ ବାରି ଦେଖ, ଦୁଇ ପାକେଟ୍ ତିନ୍ ପାକେଟ୍ ତୁଲଲୁନ, ପାକଟେ ଆମର୍ ସାନଟା ଯାଇଛେ ଛାଡ଼ି। ତ ଗୁଟେ ବେର୍ ସଲାନ, ଇ ବେର୍ଟା ଦେଖୁଥିବେ, ଇ ବେର୍ଟା ସଲାନ, ଚାରେ ବେର୍ ଅଛେ। ଆଉ କିନି 2 ମାସ୍ ଉପରେ ହେଇଯିବାନ। 2 ମାସ୍ ପରେ ହେଟା ମୁଇଁ ଏଇଛେ ଆମର୍ ଖେତ୍, ତ ଟିକେ ବୁଲି ବୁଲାନ, କେନ୍ତା କେନ୍ତା ଅଛେ ଟିକେ ଦେଖିନୁ ହାଲଚାଲ୍ ଟିକେ। ଆଉ କିଛି ନୂଆ ନୂଆ ଏନ୍ତା ଲାଗୁଛେ। ଇ ମୁନଗା ଗଛଟା ଦେଖ ଆମର୍ କେଡ଼େ ହେଇଗଲାନ, ଯେନ୍ଟା ଇ କେଡ଼େ ଛୋଟ୍ଟେ ଥିଲା। ଦେଖ, ଆସନ୍ତା ବରଷ ମାନେ କିନି ଇ ଆଏବା ବର୍ଷ କିନି ତୁ ମୁନଗା ଫଲବା ହୋ, ଯାହା ଜଣା ଯାଉଛେ। ଆଉ ଆମର୍ ଝୁଲେର୍ ଜହ୍ନି ଯେତେ ଥିଲା ସବୁ ସରିଗଲାନ, ମାଖନ୍ ମାଖନା ଯେତେ ଥିଲା ଦେଖ। ଆଉ ନା ହୁଏ, କାଁ କରି ସବୁ ବର୍ଷା ହି ନା ହେବାର୍। ଆଉ ଯେନ୍ ଖରା କରୁଛେ ଯେ କାଣା କହେବ ହୁଁ, ପୁରା ଏନ୍ତା ଲାଗୁଛେ ନା କହନ। ଦେଖ, ଖରା ଦେଖ, ପୁରା 40-42 ଡିଗ୍ରୀ ଥିବା ଏନ୍ତା ଲାଗୁଛେ। ଆଉ ଏଇ ଦଶରା ମାସର୍ ଖରା କିନି ବହୁତ କଡ଼ା ହେସି। ଆଉ କହେସନ୍ ବି ଲୋକ୍, ଜାନିଛ କଥାରେ ଅଛେ, ଦଶରା ମାସର୍ ଖରା ବାଗନା ଖେ ଚରା ବସନ୍। ଆଉ ଆମର୍ କୁନ୍ଦ୍ରୁ କୁନ୍ଦ୍ରା ବି ସବୁ ସେନ୍ତା ହେଇଗଲାନ ଦେଖ। ଫୁଲ୍ ଫୁଲା ତ ଫୁଟୁଛେ ହେବାରଟା ଯେ, କିନି ଫଲବାରଟା ଟିକେ କମ୍ ଫଲୁଛେ। ଗୁଡ଼ାଦୁ ବାହାରିଥି ତାହେଲେ କିନି ଇହାନ୍ ତୁଲବାର ହାଲତରେ ନାନ। ହେନ୍ତା ଲାଗୁଛେ ଯେ ନା କହନ। ଇ ବେର୍ଟା ଅଛେ ବେଲେ କିନି ଗୁଡ଼ାଦୁ ବୋଧେ ତୁଲମା ପଲାମା ବୋଲଛୁଁ, ନା ତୁଲୁନ। ଆଉ ଧାନଟା ବି ମୁଇଁ ଦେଖି ନାଇଁ ରେ, ଧାନ ଟିକେ ବି ଦେଖିନୁ, ଏଲା ତୁଲମା ପୁଟଲ୍। ଆଉ ଆପଣମାନଙ୍କୁ ବି ଟିକେ ଦେଖେଇ ନଉଛେ ଆମର୍ ଧାନଟା କେନ୍ତା ହେଇଛେ ଯେ। ଏତ୍କି ଦିନ ନାଇଁ ଆସବାର୍ କିନି, ଦେଖ ନୂଆଖାଇ ସଲା ଆଉ ଆଘରୁ ହିଁ ନାଇଁ ଆବାର୍, ନୂଆଖାଇ ବାସି ଦିନ କେଁ ଦିନ ହେଇଥିଲୁ, ଏତ୍କି ଦିନ ନାଇଁ ଆବାର୍। ବେଲେ କିନି କେନ୍ତା ଲାଗୁଛେ, ଗୁଟେ ଅଲଗା ଅଲଗା ଲାଗୁଛେ ଖେତ୍କେ ଆସ୍ଲା ପରେ। ଆଉ ଇଟା ଦେଖ, ଯେନ୍ଟା କି ଆମେ ଖୁଚା ଦେଇଥିଲୁ, ତ ଧାନଟା ତ ଭଲ୍ ହେଇଛେ, ହେଲେ କାଁ କରବ, ଲଟା ଟିକେ ଟିକେ ହେଇଯାଇଛେ। ଧାନ ନା ତ ଭଲ୍ ଦିଶୁଛେ ହୋ, ଆଗ୍ତରୁ ଇହାଚିନି। ଆଉ ସାର୍ 3 ନମ୍ବର ସାର୍ ନା ଦେବାର୍ ତାର୍, ଏତକ ଦେଲେ ଯାକି। ଆଉ ଏତକ କିନି କେଁ ମେସା ଧାନ, କେଁ ଧାନ ଯେ କିନି ବାହାରି ଗଲାନ ଗୁଟେ ଗୁଟେ। ଓହ ମାଇ ଗଡ୍, ପୁରା ଏନ୍ତା ଲାଗୁଛେ ନା କହନା। ପୁରା ଦେହ ମେସନା ସବୁ ଦିନ ନା। ଦେଖ ଏଟା, ଇ ଧାନ ମାନେ କିନି ପୁରା ମସ୍ତ ଦିଶୁଛେ ଧାନ। ଏକ ସାଇଜ୍ ଅଛେ, ଲଟା ବିଲ୍ କେନ୍ କେନ୍ ଗୁଟେ ଗୁଟେ ଅଛେ, ବେଶୀ ନାନ। ତ ଧାନ ଏନ୍ତା ଗୁଟେ ବତରେ ହେଇଛେ ଏସୁ, ଯେହେତୁ ନା ହେବା ବୋଲୁଥିଲୁ, ଭାବୁଥିଲୁ, ହେଲେ ଯାହା ହଉ ହେଲା ଯେ ବଡ଼କର। ଆଉ ଆଗକେ ତ ମୁଇଁ ଯାଇ ନାଇଁ ପାରେ ହିଆଡ଼କେ, ଯେନ୍ କି ଆମର ମେନ୍ ଖେତ୍ ମାନେ ଅଛି ପୁରା ସେ ଆରେ ପୁଟଲ୍ ବାରି ଦେଖିଥିବେ, ଯେନ୍ ମାନେ ବ୍ଲଗ୍ ଦେଖୁଛନ୍ ଦେଖିଥିବେ। ତ ସେ ଫାଲକେ ମୁଇଁ ଯାଇ ନାଇଁ ପାରେ ନା, ମୋର୍ ହାଲତ ଖରାପ ହେଇଗଲାନ। ଇ ତଲର୍ ଡୁଲିକେ ବି ଦେଖାବାର୍ କି ନା, ଦେଖ ଏନ୍ତା କେନ୍ତା ଝୁଡ଼କୁଚା ହେଇଛେ, ଏତେ ଝୁଡ଼କୁଚି ଭିତରେ କେନ୍କେ ଯିବ ଦେଖାବ କହ। ତ ଚାଲ, ଏ ଭିତର ଏତକର୍ ତୁଲମା ପୁଟଲ୍, ପୁଟଲ୍ ପୁଲା ତୁଲୁ ଆଉ ପଲାମା ଏତକର୍। ଆଉ ଇ ଖରା ଲାଗି, ଖରା ଖରା ବୋଲି ବୋଲି ପୁରା ଦିମାଗ ଚାଟି ହେଇଗଲାନ ଏତକେ ପୁରା ଏନ୍ତା କହୁଛେ ନା କହନ। ଆଉ ତେହିକେ ମୁଇଁ ଆଉ ସାନଟା ଆଇଛୁଁ ତୁଲି, ମଝିଆଟାକେ ଭଲ୍ ନାଇଁ ଲାଗ୍ବାର୍, ମା ଘରେ ଯାଇଛନ୍ ଗାଁ, ସଭେ ହେଲେ ଜଲ୍ଦି ସରି ଯାସି ହୋ। ହେଲେ କିନି କାଁ କରବା, ଆଜକା ଦୁଇ ଲୋକ ବେଲେ କିନି ପୁରା ଅଖା ହେଇଗଲୁନ। ହେ, ଆଉ ମୁଡ଼୍ କିନି ଏନ୍ତା ଦୁଖେଇ ବସଲାନ ହେଟା। ଯେନ୍ ପୁରା ସେନ୍ତା ଏନ୍ତା ଲାଗୁଛେ ଯେ ନା କହନା। ତ ଚାଲୁନ୍, ଭିଡ଼ିଓକେ ଆଜକା ହେନ ଏଣ୍ଡ କରୁଛେଁ। ଭଲ୍ ଲାଗତା ବୋଇଲେ ଲାଇକ୍ ଟେ କରବା, ସେୟାର ଟେ କରବା। ଚ୍ୟାନେଲ୍ ନୂଆ ଯୋଡ଼ି ହେଇଥିଲେ ସବସ୍କ୍ରାଇବ୍ ଟେ କରିନେବା।